ସୋ ଗାଇସ୍, ଏନ୍ତା ଷ୍ଟାଟସ୍ ନିଜର ଫଟୋ ଲଗେଇକରି ବନାବାର୍ ଲାଗି ଚାହୁଁଛ ବୋଲେ ଭିଡ଼ିଓକେ ପୁରା ଦେଖ ବିନା ସ୍କିପ୍ କରିକରି, ଠିକ୍ ଅଛେ? ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କର ବୋଲେ ଜଲ୍ଦି କରି ସବସ୍କ୍ରାଇବ୍ କରିଦେବ, ନୂଆ ନୂଆ ଚ୍ୟାନେଲ୍। ଆଉ କିଛି କହେବାର୍ ଲାଗି ଯଦି ଭୁଲ୍ ହଉଛେ ମୋର୍ ବୋଲେ ଡିସଲାଇକ୍ କରିଦେବ, ଠିକ୍ ଅଛେ? ଆଉ କିଛି ବି କମେଣ୍ଟରେ ଗାଲି ଦେଇପାର, ଓକେ? ତ ଏନେ ଏନ୍ତା ଷ୍ଟାଟସ୍ ବନାବାର୍ ଲାଗି ମାତ୍ର 15ଟା ଫଟୋ ଲାଗ୍ବା, ବେଶୀ କିଛି ଫଟୋ ନି ଲାଗେ, ଆଉ 2 ମିନିଟ୍ରେ ତିଆର୍ ହେଇଯିବା। ଆଉ ସବୁ କିଛି ମେଟେରିଆଲ୍ କାଁ କାଁ ୟୁଜ୍ କରିଛେଁ, ସବୁ ମୁଇଁ ଭିଡ଼ିଓରେ ବତେଇଛେଁ, ଯାଇକି ତମେ ଦେଖିକିରି ଡାଉନଲୋଡ୍ କରିପାରବ, ଠିକ୍ ଅଛେ? ତ ଏନେ ଭିଡ଼ିଓକେ ବିନା ସ୍କିପ୍ କରି ଦେଖ, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ବୁଝାବି। ମାତ୍ର 2 ମିନିଟ୍ରେ ଇ ଷ୍ଟାଟସ୍ଟା ବନେଇକିରି ତିଆର୍ କରିଦେବ। ଆଉ ଇ ଷ୍ଟାଟସ୍ଟା ସୋସିଆଲ୍ ମିଡ଼ିଆରେ ବହୁତ ଭାଇରାଲ୍ ହଉଛେ, ବହୁତ ଟ୍ରେଣ୍ଡିଂରେ ଚାଲୁଛେ, ସେଥିର୍ଲାଗି ତମେ ବି ଥରେ କି ବନେଇକିରି ଦେଖ। ଆଉ କାଣା କହେବି, ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା, ଠିକ୍ ଅଛେ? ତେବେ ନା ଚାଲ ଷ୍ଟାର୍ଟ କରୁ। ସୋ ଗାଇସ୍, ଫାଇନାଲି ଆମେ କାଇନମାଷ୍ଟରରେ ପଲେଇ ଆସ୍ଲା, ଠିକ୍ ଅଛେ? ପୁରା ଦେଖମା କାଣା କରାଯିବା ଯେ ପୁରା ପ୍ରୋସେସଟା, ଠିକ୍ ଅଛେ? ସେଥିର୍ଲାଗି ଭିଡ଼ିଓକେ ବିନା ସ୍କିପ୍ କରିକି ଲାଷ୍ଟ ତକ୍ ଦେଖବେ, ଗୁଟେ ବାଇ ଗୁଟେ, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ବୁଝେଇକରି ତମକେ ଦେଖାବି, ଠିକ୍ ଅଛେ? ତ ଏବେ ନା ଆମେ କାଇନମାଷ୍ଟର ଆସ୍ଲା ପରେ ଆମକେ ଇ ପ୍ଲସ୍ ଆଇକନ୍ ଯିବାର୍କେ ପଡ଼ବା। ପ୍ଲସ୍ ଆଇକନ୍ରେ ଗଲା ପରେ ଆମକେ ଏନେ 9:16କେ ଚଏସ୍ କର୍ମା, ଠିକ୍ ଅଛେ? 9:16 ଚଏସ୍ କରି ସାରିଲା ପରେ ଆମେ ଏନେ ସେଟିଂରେ ଯିମା। ସେଟିଂରେ ଗଲା ପରେ ଏନେ ଏଡିଟିଂରେ ଯିମା, ଠିକ୍ ଅଛେ? ଏଡିଟିଂରେ ଗଲା ପରେ ଏଟା ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କରି ସାରିଲା ପରେ ଏ ଉପରଟାକେ ଏଟାକେ ତଲେ କରିଦେମା, ମାନେ ଜିରୋ କରିଦେମା, ଠିକ୍ ଅଛେ? ଜିରୋ କରିଦେବ, ଏନ୍ତା ସେକେଣ୍ଡ ବିନ୍ଦୁରେ ଦେଇଦେବ। ସେକେଣ୍ଡ ବିନ୍ଦୁରେ ଦେଲା ପରେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ? ରାଇଟ୍ କ୍ଲିକ୍ କରି ସାରିଲା ପରେ ଫଟୋ ଆମେ ଏଖେନ୍ ଚଏସ୍ କର୍ମା, କାଁ କାଁ ଫଟୋ ଆମକେ ଏନେ ଏଡ୍ କରବାର ଅଛି, ଠିକ୍ ଅଛେ? ତମର ଇଚ୍ଛାରେ ତମେ ଏଡ୍ କରବ, ତମର ନିଜର ଫଟୋକେ ଏନେ ଏଡ୍ କରବ, ଠିକ୍ ଅଛେ? ଚାଲ ଗୁଟେ ଗୁଟେ ମୁଇଁ ଏଡ୍ କରି ଯାଏସି, ଓକେ। ସୋ ଗାଇସ୍, ମୁଇଁ ଫଟୋ ଏଡ୍ କରଲି, ମିନିମମ୍ 15ଟା ଫଟୋ ଏଡ୍ କରବ, ତମକେ ଭିଡ଼ିଓ ଏଡିଟିଂ କରବାର୍ ଲାଗି ସୁବିଧା ହେବା, ଠିକ୍ ଅଛେ? ତ ଏନେ ଫଟୋ ଏଡ୍ କରି ସାରିଲା ପରେ କାଣା କରାଯିବା, ଚାଲ ଦେଖମା। ଫଟୋକେ ଏନ୍ତା ଟିକେ ଜୁମ୍ କରିଦେବ, ମାନେ ଦୁଇଟା ଆଙ୍ଗୁଠି ଏନ୍ତା କରିକିରି, ଏନ୍ତା ବସେଇକିରି, ଏଟାକେ ଏନ୍ତା କରିକିରି ଜୁମ୍ କରିଦେବ, ଠିକ୍ ଅଛେ? ଏନ୍ତା ଜୁମ୍ କରିଦେବ, ତାହେଲେ ତମକେ ଆସାନ ଲାଗ୍ବା ଭିଡ଼ିଓଟା ଏଡିଟ୍ କରବାର୍ ଲାଗି, ଠିକ୍ ଅଛେ? ଏନ୍ତା ଜୁମ୍ କରି ସାରିଲା ପରେ ଫଟୋରେ ଥରେ କ୍ଲିକ୍ କରବ। କ୍ଲିକ୍ କରି ସାରିଲା ପରେ କ୍ଲିପ୍ ଗ୍ରାଫିକ୍ସରେ ଯିବ, ଠିକ୍ ଅଛେ? କ୍ଲିପ୍ ଗ୍ରାଫିକ୍ସରେ ଗଲା ପରେ ଇନେ ଆମର୍ କଲ୍ ମି ଡିଜେ ଗୁଟେ ଇଫେକ୍ଟ ଅଛେ, ସେଟାକେ ଆମେ ଏନେ ଏଡ୍ କର୍ମା, ଠିକ୍ ଅଛେ? ଗୁଟେ ବାଇ ଗୁଟେ କରିକିରି। ଦେଖ, ଏଇ କଲ୍ ମି ଡିଜେ ଅଛେ। ଯଦି କଲ୍ ମି ଡିଜେ ତମର ପାଖେ ନିନ ବୋଲେ ଗେଟ୍ ମୋର୍ରେ ଯିବ ଏନେ ଆଉ ଡାଉନଲୋଡ୍ କରି ପକାବ, ଠିକ୍ ଅଛେ? ନେଟ୍ ଅନ୍ କରିକିରି, ଓକେ। ତ ଏନେ ଆସ୍ଲା ପରେ ଏଟାକେ ମୁଇଁ 1 ନମ୍ବରରେ ଦେଲି, ଠିକ୍ ଅଛେ? 1 ନମ୍ବର ଦେଇକିରି ରାଇଟ୍ କ୍ଲିକ୍ କରି, ରାଇଟ୍ କ୍ଲିକ୍ କରି ସାରିଲା ପରେ ସେକେଣ୍ଡ। ସୋ ଗାଇସ୍, ଫିର୍ 2 ନମ୍ବରରେ ଆସ୍ଲି। 2 ନମ୍ବରରେ ଆସ୍ଲା ପରେ ଫିର୍ ଏନେ କ୍ଲିପ୍ ଗ୍ରାଫିକ୍ସରେ ଗଲି। ଏନେ ଗଲା ପରେ ଏନେ ଗୁଟେ ଇଫେକ୍ଟ ଦେମି, ଠିକ୍ ଅଛେ? ସେ ଇଫେକ୍ଟରେ ଯିମା, କଲ୍ ମି ଡିଜେରେ ଏଟା ସେକେଣ୍ଡଟା ଦେଇଦେମା, ଠିକ୍ ଅଛେ? ତାପରେ ଫିର୍ ଏନେ 3 ନମ୍ବରରେ ଆସ୍ଲି। 3 ନମ୍ବର ଆସ୍ଲା ପରେ ଫିର୍ ଏନେ ହେଇ କଲ୍ ମି ଡିଜେଟା ଯିମା, 3 ନମ୍ବର ଦେମା। ଏନ୍ତା କରିକରି ଗୁଟେ ବାଇ ଗୁଟେ କରିକରି ଏନେ ଇଫେକ୍ଟ ଆମେ ବସାତେ ଯିମା, ଠିକ୍ ଅଛେ? ଦେତେ ଯିମା, ଲଗାତେ ଯିମା, ଠିକ୍ ଅଛେ? ତ ଏନେ ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ଭିଡ଼ିଓକେ ପଜ୍ କରୁଛେଁ। ଓକେ, ଆରୁ ମୁଇଁ ଏଟା କରି ସରାସି, ତାପରେ ନେକ୍ସଟ ପ୍ରୋସେସଟା କାଣା କରାଯିବା ସେଟା ମୁଇଁ ତମକେ ବତାବି, ଠିକ୍ ଅଛେ? ତ ଏମାନେ ମୁଇଁ ଭିଡ଼ିଓ ଟିକେ ପଜ୍ କରିଦଉଛେଁ, ହେଲା। ତ ଗାଇସ୍, ମୁଇଁ ସବୁନେ ଇଫେକ୍ଟ ଦେଇଦେଲି, ଠିକ୍ ଅଛେ? ଇଫେକ୍ଟ ଦେଇ ସାରିଲା ପରେ ଦେଖେଇ ଦଉଛେଁ କେନ୍ ହିସାବରେ ଆମର ଭିଡ଼ିଓଟା ବନଲା ଯେ, ଠିକ୍ ଅଛେ? ଦେଖ, ଚଲେଇକରି ମୁଇଁ ଦେଖେଇ ଦଉଛେଁ। ଇ ହିସାବରେ ଆମର ଭିଡ଼ିଓଟା ତିଆର୍ ହେଇଗଲା, ଠିକ୍ ଅଛେ? ତାପରେ ଏଇଟା କେନ୍ତା କରି ସାରିଲା ପରେ ଆମେ ଏଟାକେ ଏକ୍ସପୋର୍ଟ କର୍ମା, ସେଭ୍ କର୍ମା, ଠିକ୍ ଅଛେ? ଏଟାକେ ସେଭ୍ କରବ, ଓକେ। HDରେ ସେଭ୍ କରିଦଉଁ ଏଟାକେ, ଠିକ୍ ଅଛେ? ସେଥିର୍ଲାଗି ମୁଇଁ ଭିଡ଼ିଓ ଟିକେ ପଜ୍ କରିଦଉଛେଁ ସେଭ୍ ହେବାର୍ ତକ୍, ଠିକ୍ ଅଛେ? ସୋ ଗାଇସ୍, ଆମର ଭିଡ଼ିଓଟା ସେଭ୍ ହେଇଗଲା। ସେଭ୍ ହେଇ ସାରିଲା ପରେ ତାପରେ ଏନେ ଫିର୍ ସେ ପ୍ଲସ୍ ଆଇକନ୍ ଯିବ। ପ୍ଲସ୍ ଆଇକନ୍ ଗଲା ପରେ 9:16କେ ଚଏସ୍ କରବ, ଠିକ୍ ଅଛେ? 9:16 ଚଏସ୍ କରି ସାରିଲା ପରେ ଆମର ଏନେ ବ୍ୟାକଗ୍ରାଉଣ୍ଡ ନେଇଯିମା ଗୁଟେ, କେନ୍ସି ବି ବ୍ୟାକଗ୍ରାଉଣ୍ଡ, ଠିକ୍ ଅଛେ? ବ୍ୟାକଗ୍ରାଉଣ୍ଡ ନେଇ ସାରିଲା ପରେ ରାଇଟ୍ କ୍ଲିକ୍ କରିଦେବ। ରାଇଟ୍ କ୍ଲିକ୍ କରି ସାରିଲା ପରେ ବ୍ୟାକଗ୍ରାଉଣ୍ଡର ଡିରେକ୍ସନର ଟିକେ ତାର ବଢ଼େଇ ଦେବ, ଠିକ୍ ଅଛେ? ଭିଡ଼ିଓ ହିସାବରେ ଯେତେ ତମର ଭିଡ଼ିଓ ବନାବ, ସେ ହିସାବରେ ତମେ ଏଟାକେ ଡିରେକ୍ସନଟାକେ ତାର ବଢ଼େଇ ଦେବ, ଠିକ୍ ଅଛେ? ତାପରେ ଏଟା ବଢ଼େଇ ସାରିଲା ପରେ କାଣା କରାଯିବା ଦେଖ, ଲେୟାରରେ ଯିବ। ଲେୟାରରେ ଗଲା ପରେ ମିଡ଼ିଆରେ ଯିବ, ଠିକ୍ ଅଛେ? ମିଡ଼ିଆରେ ଗଲା ପରେ ଯେନ୍ଟା ତମେ ଏଖନ୍ ଏକ୍ସପୋର୍ଟ କରଲ, ସେଭ୍ କରଲ, ଯେନ୍ ଭିଡ଼ିଓ ବନେଇକରି ଫଟୋଟା, ସେଟାକେ ଆମେ ଗୁଟେ ବାଇ ଗୁଟେ କରିକରି ନେଇକରି ଆନମା, ଠିକ୍ ଅଛେ? ଏଟା ନେଇ ଆସଲା ପରେ ଏଟାକେ ଫୁଲ୍ ସ୍କ୍ରିନ୍ କରିଦେବ, ଠିକ୍ ଅଛେ? ତାପରେ ଏଇଟାକେ ଫିର୍ ସେକେଣ୍ଡ ଆଉ ଗୁଟେ ଆନମା, ଗୁଟେ ବାଇ ଗୁଟେ କରିକରି ଆନମା ଏନ୍ତା, ଠିକ୍ ଅଛେ? ଏଟାକେ ଆନଲି ଏନ୍ତା, ଏଟାକେ ଗଲା ପରେ ଇ ଜାଗାରେ ପଶବ, ଏଇଟା ଦେଖ, ଏଇଟା ଇନେ ଯିବ, ହେଲେ ଫୁଲ୍ ସ୍କ୍ରିନ୍ ତମର ଏଟାକେ ଅନ୍ କରିଦେବ, ଠିକ୍ ଅଛେ? ତାପରେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ? ତାପରେ ଏନ୍ତା ଗୁଟେ ବାଇ ଗୁଟେ କରିକରି ଚାଲ ସବୁଟାକେ ନେଇକରି ଆସମା, ଠିକ୍ ଅଛେ? ଭିଡ଼ିଓକେ ପଜ୍ କରିଦଉଛେଁ, ଓକେ। ସୋ ଗାଇସ୍, ସବୁ ଭିଡ଼ିଓ ଆନି ସାରିଲା ପରେ ଫିର୍ ସେ ଲେୟାରରେ ଯିବ। ଲେୟାରରେ ଗଲା ପରେ ମିଡ଼ିଆରେ ଯିବ, ଠିକ୍ ଅଛେ? ମିଡ଼ିଆରେ ଗଲା ପରେ ମୁଇଁ ଗ୍ରୀନ୍ ସ୍କ୍ରିନ୍ର ତାର ଭିଡ଼ିଓର ଲିଙ୍କଟା ମୁଇଁ ମୋର୍ ଏ ଡେସ୍କ୍ରିପସନ୍‌ରେ ଦେଇଥିବି, ଏ ଭିଡ଼ିଓର ଡେସ୍କ୍ରିପସନ୍‌ରେ, ସେନେ ଯାଇକରି ଡାଉନଲୋଡ୍ କରିପାରବ, ଠିକ୍ ଅଛେ। ଚାଲ ଭାଇମାନେ, ମୁଇଁ ସେ ଗ୍ରୀନ୍ ସ୍କ୍ରିନ୍‌ଟା ନେଇକରି ଆଇସି, ଓକେ। ତ ଏନେ ମୁଇଁ ଗ୍ରୀନ୍ ସ୍କ୍ରିନ୍‌ଟା ନେଇକରି ଆଇଲି। ଇଟାକେ ଆନଲା ପରେ ଇଟାକେ ଆମେ ଫୁଲ୍ ସ୍କ୍ରିନ୍ କରିଦେମା, ଠିକ୍ ଅଛେ। ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କରି ସାରଲା ପରେ ରାଇଟ୍ କ୍ଲିକ୍ କରିଦେବ। ରାଇଟ୍ କ୍ଲିକ୍ କରି ସାରଲା ପରେ ସେ ଗ୍ରୀନ୍ ସ୍କ୍ରିନ୍ ଥରେ ଛୁଇଁବ। ଛୁଇଁ ସାରଲା ପରେ କ୍ରୋମା କିରେ ଯିବ। କ୍ରୋମା କିରେ ଗଲା ପରେ ଏଟାକେ ଏନେବଲ୍ କରିଦେବ, ଠିକ୍ ଅଛି। ଏନେବଲ୍ କରିକିରି ରାଇଟ୍ କ୍ଲିକ୍ କରିଦେବ, ଓକେ। ତାପରେ ଦେଖୁନ୍ ଭିଡ଼ିଓଟା କେନ୍ ହିସାବରେ ବନଲା ଯେ, ଓକେ। DJ Umesh, DJ Umesh. Show guys, ଦେଖଲ ଭିଡ଼ିଓଟା କେନ୍ ହିସାବରେ ବନଲା ଯେ, ମାତ୍ର 2 ମିନିଟ୍ ଭି ନି ଲାଗଲା ବନାବାର୍ ଲାଗିନ୍, ଠିକ୍ ଅଛେ। ଏନ୍ତା ହିଁ ବନାବ। ମୁଇଁ ତାର୍ ଗ୍ରୀନ୍ ସ୍କ୍ରିନ୍‌ର ଲିଙ୍କଟା ମୁଇଁ ଦେଇ ଦେଇଥିବି ମୋର୍ ଡେସ୍କ୍ରିପସନ୍, ଯାଇକରି ଡାଉନଲୋଡ୍ କରି ପାରବ, ଠିକ୍ ଅଛେ। ଆଉ ଯେନ୍ ଇ ଅଗ୍ଲି ସେ ପାର୍ଟଟାକେ ତମେ ଡିଲିଟ୍ କରିଦେବ, ଠିକ୍ ଅଛେ। ଡିଲିଟ୍ କରିଦେବ ଏନ୍ତା, ଏଟା ଗ୍ରୀନ୍ ସ୍କ୍ରିନ୍ ଥରେ ଛୁଇଁବ ଏନ୍ତା, ତାପରେ ଏନ୍ତା କରିକିରି ଏଟାକେ ତାର୍ ହିସାବରେ ଏଟାକେ ଟ୍ରିମ୍ କରିଦେବ, ଠିକ୍ ଅଛେ। Trim to right of playhead କରିଦେବ ଆଉ ରାଇଟ୍ କ୍ଲିକ୍ କରିଦେବ। ରାଇଟ୍ କ୍ଲିକ୍ କରିସାରଲା ପରେ ଇ ଉପରଟା ବ୍ୟାକଗ୍ରାଉଣ୍ଡଟାକେ ଭି ଏନ୍ତା ଟ୍ରିମ୍ ଟୁ ରାଇଟ୍ କରିଦେବ। ଏନ୍ତା କରିସାରଲା ପରେ ଏଟାକେ ଦେଖ, ଇ ହିସାବରେ ବନବା, ଠିକ୍ ଅଛେ। ଇ ହିସାବରେ ବନବା। ତାପରେ ଏଟାକେ ଆମେ ଇଏ ମାନେ କି ବର୍ଡ଼ର ଦେମା ଏଟାକେ। ଏଟା ବର୍ଡ଼ର ଦେବାର୍ ଲାଗି ଆମର ଏଟା ଲେୟାରରେ ଯିମା, ଲେୟାରରେ ଗଲା ପରେ ମିଡ଼ିଆରେ ଯିମା, ଠିକ୍ ଅଛେ। ମିଡ଼ିଆରେ ଗଲା ପରେ ଚାଲ ମୁଇଁ ଖୋଜିକରି ବର୍ଡ଼ରଟା ଲଗାଉଛେଁ, ଓକେ। ଇତାର ବି ଲିଙ୍କ ଡେସ୍କ୍ରିପସନ୍‌ରେ ତମେ ପାଇଯିବ, ଓକେ। ସୋ ଗାଇସ୍, ଏନ୍ତା ବର୍ଡ଼ର PNGଟା ଆନବ। ଏନ୍ତା ଆନଲା ପରେ ଏଟାକେ ଫୁଲ୍ ସାଇଜ୍ କରିଦେବ, ଠିକ୍ ଅଛେ। ଫୁଲ୍ ସାଇଜ୍ କରିଦେବ ଏଟାକେ, ଇନେ ଯିବ ଆଉ ଫୁଲ୍ ସାଇଜ୍ କରିଦେବ ଏଟାକେ, ଓକେ। ଆଉ ରାଇଟ୍ କ୍ଲିକ୍ କରିଦେବ। ରାଇଟ୍ କ୍ଲିକ୍ କରି ସାରଲା ପରେ ଏଟାକେ PNGଟାକେ ଏନ୍ତା ଭିଡ଼ିଓ ହିସାବରେ ଏଟାକେ ବଢ଼େଇ ଦେବ ତାର ଡ୍ୟୁରେସନ୍‌ଟାକେ, ଠିକ୍ ଅଛେ। ତାହେଲେ ଦେଖବାର୍ ଲାଗି ଭଲ୍ ଲାଗ୍ବା, ଓକେ। ଦେଖ ଭାଇମାନେ, ଇ ହିସାବରେ ହେବା, ଇ ହିସାବରେ। ତାପରେ ଇତାର ଗୁଟେ PNG ମୁଇଁ ଲେଖିକି ରଖିଛେଁ, ଚલો ସେଟାକେ ନେଇକରି ଆଏମା, ଠିକ୍ ଅଛେ। ଲେୟାରରେ ଗଲା, ଲେୟାରରେ ଗଲା ପରେ ମିଡ଼ିଆରେ ଯିମା, ଓକେ। ଚલો ମୁଇଁ ଖୋଜିକରି ତମକେ ଦେଖଉଛେଁ, ଓକେ। ସୋ ଗାଇସ୍, ଇନେ ଅଛେ ସେ PNGଟା, ସମ୍ବଲପୁରୀ ବିଟ୍ PNGର। ଇଟାକେ ଏନ୍ତା କରିକିରି ଏନେ ଲଗେଇଦେବ, ଭଲ୍ ଦେଖାଯିବା, ଠିକ୍ ଅଛେ। ଏଟାକେ ଟିକେ ହାଲକା ଏନ୍ତା ଜୁମ୍ କରିଦେବ। ଆରୁ ଇ ଜାଗାରେ ଏନ୍ତା ଲଗେଇଦେବ, ଓକେ। ଏଟାକେ ରାଇଟ୍ କ୍ଲିକ୍ କରିସାରଲା ପରେ ଏଟାକେ ବଢ଼େଇ ଦେବ ଭିଡ଼ିଓ ହିସାବରେ, ଓକେ। ଇତାର ବି ଲିଙ୍କ ମୋର୍ ଡେସ୍କ୍ରିପସନ୍‌ରେ ପାଇଯିବ, ଓକେ। ତ ଗାଇସ୍, ଚલો ଶୁନିକି ଦେଖମା କେନ୍ ହିସାବରେ ବନଲା ଯେ। ଦେଖ କେତେ ସୁନ୍ଦର ଲାଗଲା। ସୋ ଗାଇସ୍, ଏନ୍ତା ଷ୍ଟାଟସ୍ ବନାବାର୍ ଲାଗି ଚାହୁଁଛ ବୋଲେ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିଥିବ ଆଉ ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକରି ଅନ୍ ନୋଟିଫିକେସନ୍ କରିଦେବ। ଆଉ କିଛି ମୋର୍ କହେବାର୍ ଯଦି ଭୁଲ୍ ଅଛେ, କିଛି ବୁଝି ନି ପାରଲ ବୋଲେ କମେଣ୍ଟ କରବ, ଫିର୍ ସେ ମୁଇଁ ଏ ବିଷୟରେ ଭିଡ଼ିଓ ବନେଇକରି ନେଇକରି ଆଇବି, ଠିକ୍ ଅଛେ। ତ ଏନେ ଆଉ ଯେତେ ବି ଏନେ ଇଫେକ୍ଟ ତୁମର୍ ନି ଆସୁଛେ ବେଲେ ମତେ କମେଣ୍ଟ କରବ, ମୁଇଁ ସେ ବିଷୟରେ ବି ଭିଡ଼ିଓଟା ନେଇକରି ଆସବି, ଇଫେକ୍ଟ କେନ୍ତା ଡାଉନଲୋଡ୍ କରସନ୍ କାଇନମାଷ୍ଟରର, ଓକେ। ତ ଏନେ ମୁଇଁ ଆଉ କିଛି କହେବାର୍ ଲାଗି ନି ଚାହେଁସି। ବାସ୍, ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ଏଖନ୍ ତକ୍ ଯଦି ସବସ୍କ୍ରାଇବ୍ ନି କର ବୋଲେ ଜଲ୍ଦି କରି ସବସ୍କ୍ରାଇବ୍ କରିଦେବ, ଠିକ୍ ଅଛେ। ତ ଏନେ ଏନ୍ତା ଭିଡ଼ିଓ ବନେଇ ସାରଲା ପରେ ଏଟାକେ ଆମେ ଏକ୍ସପୋର୍ଟ କରିଦେମା, ଠିକ୍ ଅଛେ। ଏଖନ୍ ଏଟାକେ ଆମେ ଏକ୍ସପୋର୍ଟ କରିଦେମା, ଓକେ। ତ ଏନେ ଏନ୍ତା ଏକ୍ସପୋର୍ଟ କରବ ଫୁଲ୍ HDରେ, ଓକେ। ତ ଏନେ ଭିଡ଼ିଓ ଯଦି ପସନ୍ଦ ନି ଲାଗିଥିଲେ ଡିସଲାଇକ୍ କରିଦେବ, ଓକେ, ତୁମର ଇଚ୍ଛା। ସୋ ଗାଇସ୍, ଏନ୍ତା ଏଟାକେ ଏକ୍ସପୋର୍ଟ କରିଦେବ। ଆଉ କିଛି କହିବାର୍ ଲାଗି ନି ଚାହେଁସି, ଭିଡ଼ିଓ ନେଇ ତ ବହୁତ ଲମ୍ବା ହେଇଯିବା। ସୋ ମୁଇଁ ରହିଲି, ନେକ୍ସଟ ଭିଡ଼ିଓରେ ଫିର୍ ସେ ତୁମର ଆଗେ ଭେଟ ପଡ଼ବି, ଓକେ। ସୋ ଟାଟା, ବାଏ।